ଥିଲେ ତା ମନ କଥା ନ ବୁଝିକି ସେ ସେଇ ମନ୍ଦିର ଭିତରେ ଚୁପଚାପ ବସିଛି। ତୁ ଭଲ କରିଦେ। ବଢ଼ିଆ ଡାୟଲଗ ମାରିଛ, ତମେ ବିଲକୁଲ ଏକା ସିଲେକ୍ଟ ହେବ। ଇ ଜଜ୍ ମାନେ ଦେଖି କରି ତମ ହାଁ ଫାଡ଼ି ଦେଲେ, ତମ ଡାୟଲଗ କେନ୍ ପ୍ରକାର ମାରୁଛ। ଏକ ନମ୍ବର ଦିଦି, ଏକ ନମ୍ବର ଡାୟଲଗ। बात तो सही है। ମା ସମଲେଇ, ଜୟ କୋଶଲ। ଫିର୍ ଥରେ ମୋର୍ ନୂଆ ରୋଷ୍ଟ ଭିଡିଓ ଥି ତମମାନକର୍ ସ୍ୱାଗତ କରଛେଁ। ତ ଆଜି କାହାର ଉପରେ ରୋଷ୍ଟ କର୍ମା, କାହାର ଉପରେ ରୋଷ୍ଟ ଭିଡିଓ ବନାମା, ତ ମୋର୍ ଥମ୍ବନେଲ୍ କେ ଟାଇଟଲ୍ କେ ଦେଖି କରି ସମଝି ସାରବ। ତ ଗାଇସ୍, ମାର ତାଲି, ଭିଡିଓ କେ ଷ୍ଟାର୍ଟ କଲି। ଭାଇ ମାନେ, ଟିଭି ଥି ଗୁଟେ ଆଏସି ସିରିୟଲ, ତାର୍ ନାଁ ହଉଛେ ରଜ ସୁନ୍ଦରୀ। ଇ ରଜ ସୁନ୍ଦରୀ କେ କାଜେ ତାର୍ ନାଁ ଦେଲେ, ତାର୍ ଟାଇଟଲ କେ କାଜେ ରଜ ସୁନ୍ଦରୀ ଦେଲେ, ମୁଇଁ ତ କିଛି ବୁଝି ନାଇଁ ପାରବା। ତାକର୍ ନୁ ଟିକେ ବୁଝୁଁ, ତାର୍ ଭିଡିଓ କ୍ଲିପ୍ ଟିକେ ଦେଖୁଁ। ଆକ୍ଚୁଆଲି ତମ ନାଁଟା କଣ? ବ୍ଲାକ୍ ଡ୍ରେସ୍ ଯେ ପିନ୍ଧିଛ? रहा नहीं जाता, तड़प ही ऐसी है ना। नहीं, it's okay, it's okay. ଯେ ମିସାଇଲ ମ୍ୟାନ କାହାକୁ କୁହାହେଇଛି? କାଲାମ ଦୀପ କୋଉଠି? ପଶ୍ଚିମ ଓଡ଼ିଶାର ସବୁଠୁ ବଡ଼ ଗୋଟେ ଗଣପର୍ବ? ଉତ୍କଳ ଦିବସ, ରଜ ପର୍ବ। ଦୁଇଟା ତ ପ୍ରଶ୍ନର ଉତ୍ତର ଦି ନି ପାରିର୍। ଇବେ ଇ ଦୁଇଟା ଭିତରେ କେନ୍ ସିଲେକ୍ଟ ହଉଛେ, ଟିକେ ଦେଖୁଁ। ଆପଣ ମାନେ ଖୁସି ତ? ନିକି। Yes, ma'am. ତମକୁ ଆଉ ଟିକେ ପ୍ରାକ୍ଟିସ ଦରକାର, ମାନେ ତମେ ପ୍ରପର ବି ଆକ୍ଟିଂଟା ବି କଲ, ସେତେ ଆଉ ଟିକେ ଭଲରେ କରିଥିଲେ ଟିକେ ଟଚ୍ କରିପାରିଥାନ୍ତା ଆମମାନଙ୍କୁ। ବହୁତ ଭଲ ସିକ୍ୱେନ୍ସଟା ତମର। ତୁଇ ତାକୁ କହୁଛୁ ତୋର ଆକ୍ଟିଂ ଭଲ ଥିଲା, ଲେକିନ୍ ଆର୍ ଟିକେ ହେଇ ପାରଥିତା। କେନ୍ତା ଆକ୍ଟିଂ କଲାନି, ଆମେ ହେଲେ ଟିକେ ଦେଖୁଁ, ଚାଲ। ମା? କିଏ ମା? ଇଏ ମା? ଥିଲେ ତା ମନ କଥା ନ ବୁଝିକି ସେ ସେଇ ମନ୍ଦିର ଭିତରେ ଚୁପଚାପ ବସିଛି। ତୁ ଭଲ କରିଦେ। ନେକ୍ସଟ ସିଜନକୁ ଭଲ ଭାବେ ଆଉ ଟିକେ ପ୍ରିପେୟାର ହେଇକି ଆସ। Here I come. ଝାଡୁ ମାରିବାର ଆକ୍ଟିଂ କଲ, ଆମେ ଟିକେ ତମର ସେ ଯୋଉ ବାସନ ମଜାଟା ଦେଖିବୁ। ଝାଡୁ ଯୋଉ କରିବା ଆକ୍ଟିଂଟା ତମେ ଗୋଟେ ନୂଆ ଇନୋଭେଟିଭ ଷ୍ଟାଇଲରେ କଲ। ନେକ୍ସଟ ରାଉଣ୍ଡକୁ ତମକୁ ଆମେ ନେଇଯାଉଛୁ ଆଉ। Thank you. ତ ଭାଇ ମାନେ, ଜାନଲ ତ ରଜ ସୁନ୍ଦରୀ ତାର୍ ଟାଇଟଲଟା, ତାର୍ ନାମଟା କେ କାଜେ ରଖାଗଲା। ଏନ୍ତି ସେ ସୁନ୍ଦରୀ ଟୁକିନ୍ ମାନକେ ନେଇ କରିସୁନ ଆଗକେ ବଢ଼ବା। ଯେନ୍ ଡାୟଲଗ ମାରଲା, ହେତାର ତାର୍ ଚେହେରା ହେତକି ଖାସ୍ ନି ଗା, ହେତାର ଲାଗି ତାକେ ଆଗକେ ନି ନି। ଲେକିନ୍ ଇତାର ଚେହେରା ମସ୍ତ ଦିଶଛେ, ସୁନ୍ଦରୀଟେ। Control, control. ଟେ, ହେତାର ଲାଗି ଆଗକେ ନେଲେ। ଆର୍ ଯେନ୍ ସହେ ଖରିକିନା ମାଞ୍ଜବାଟା କେନ୍ତି ନୂଆ ଟ୍ୟାଲେଣ୍ଟ ଗୋଟେ ତମେ ଆନଲ, ଖରିକିନା ମାଞ୍ଜବାଟା, ହେତାର ସୁତୁନ୍ ତାକେ ଆଗକେ ନେଇଗଲା। ଆର୍ ଯେନ୍ ବିଚାରୀ କଇଲା, କେତେ ବଢ଼ିଆ ଡାୟଲଗ ଗୋଟେ ମାରିଥିଲା, ଲେକିନ୍ ତାକେ ନେଇ ହେଇପାରେ, ଆର୍ ଗୋଟେ ଥର ରିଭର୍ସ କର ବେଲେ। ନେକ୍ସଟ ରାଉଣ୍ଡକୁ ତମକୁ ଆମେ ନେଇଯାଉଛୁ। ଷ୍ଟାର୍ଟିଂରେ ଯଦି ଇଏ ଅବସ୍ଥା ବେଲେ ଆର୍ ଭିଡିଓ ଭିତରେ ଆର୍ କାଣା କାଣା ଥିବା? ଯଦି ଭାଇ ମାନେ ତମର ପାଖେ କି ବହେନ ମାନେ ତମର ପାଖେ ଟ୍ୟାଲେଣ୍ଟ ଅଛେ ବେଲେ କେନ୍ତା ତମେ ରଜ ସୁନ୍ଦରୀକେ ଯିବାଟା ବିଲକୁଲ ଦରକାର ନାଇଁ। ତମେ ଯିବ ବେଲେ ବି ତମର ବେଇଜ୍ଜତି କରି କରି ଭାଗି যাব। ये बड़ी अच्छी बात कही है। ବର୍ଷା ରାଣୀ। Yes, ma'am. ଇନ୍ଦ୍ରଧନୁ ଜାଣିଛ ନା? ଇନ୍ଦ୍ରଧନୁ। ହଁ, କଣ? ମ୍ୟାମ୍। କେତେଟା ରଙ୍ଗ ଥାଏ? ସାତଟା। କଣ କଣ? ବାଘ, ନିଶ, ହଲାନା। ହଁ, ଓକେ, ସଙ୍କିତାଙ୍କୁ ଗୋଟେ ପ୍ରଶ୍ନ ପଚାରିବି। ଆମ ଭାରତରେ କେତୋଟି ରାଜ୍ୟ ଅଛି? 30ଟି। ପୁରା ନର୍ମାଲ ଲାଗୁଛି, ଲେକିନ୍ ଇ ଦୁଇଟା ଭିତରେ କେନ୍ ସିଲେକ୍ଟ ହେବା? ପ୍ଲିଜ କମେଣ୍ଟ ଥି ଜଣେଇ ଦିଅ, କେନ୍ ସିଲେକ୍ଟ ହେବା ଦୁଇଟା ଭିତରେ ଯେ, ଜଲଦି ଜଲଦି କମେଣ୍ଟ କର। ଦେଖ, ଏଲିଗି କ୍ୱେଶ୍ଚିନ୍ ଆନ୍ସର ବି ଦେଇଦେଲେ, ମଡେଲିଂ ବି କରିଦେଲେ, ଆର୍ ଡ୍ୟାନ୍ସ ବି କରିଦେଲେ। ଇତାର ବାଉଜୁଦ ବି ସେ ଦୁଇଟା ସିଲେକ୍ଟ ହେଇ ନି ପାରବାର ବେଲେ ମୁଇଁ ରୋଷ୍ଟ କରବାଟା ଛାଡ଼ିଦେବି। ତମ ଦି ଜଣଙ୍କ ଭିତରୁ ଆମେ ଜଣକୁ ଷ୍ଟାଣ୍ଡ ବାଇରେ ରଖୁଛୁ, ସିଏ ହଉଛନ୍ତି ବର୍ଷା। ତମେ ଷ୍ଟାଣ୍ଡ ବାଇରେ ରହୁଛ। ଆଣ୍ଡ ଅଙ୍କିତା, we are sorry, next time ଆଉ ଟିକେ ବଢ଼ିଆ ସେ ପ୍ରିପାରେସନ୍ କରିକି ଆସିବ। Thank you. Welcome. ଛାଡ଼ିଦେବି, ରୋଷ୍ଟ କରବାଟା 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 ଛାଡ଼ିଦେବି। ଗାଇସ୍, ଫାଇନାଲି ମୁଇଁ ଡିସାଇଡ୍ କଲି କି ଲୋକ୍ ମାନକେ ସାମନା କି ଆନବି, ତାକର ମୋଟିଭେସନ୍ କରବି, ଇ ମାନକେ ରୋଷ୍ଟ କର ବୋଲି। ଯଦି ମୁଇଁ ଲୋକ୍ ମାନକେ ମୋଟିଭେଟ୍ କରବି, ଲେକିନ୍ ନିଜେ ରୋଷ୍ଟ ଭିଡିଓ ନି ବନାଲେ ତ ମଜା ହିଁ ନି ଲାଗେ। କେନ୍ତା? ଗାଇସ୍, ମୁଇଁ ଗୋଟେ ଇଲେ କଥା ଗୋଟେ କହବାର୍ ଲାଗି ଚାହୁଁଛେଁ। ଯଦି ହେ ତିନଟା ବି ଜଜ୍ ବନିଛନ୍, ସେମାନେ ବି ତ ତାକର୍ ଟ୍ୟାଲେଣ୍ଟ ଲାଗି ହେ ଜଜ୍ ବନିଛନ୍। ଲେକିନ୍ ମୋର୍ ହିସାବ ଥି ଲାଗୁଛେ କି ହେ ଭିତରେ ହେତ୍କି ସୁନ୍ଦରୀ ବି ନିଙ୍ଗେ କି ହେତ୍କି ବ୍ୟୁଟିଫୁଲ୍ ବି ନିଙ୍ଗେ। ଲେକିନ୍ ଇ ଆସଲା ତ ଏତ୍କି ଲେଭେଲ୍ ପାର କରି କରି ଆସଲା ତ ଆସଲା କେନ୍ତା? कुछ तो गड़बड़ है, कुछ तो। नहीं, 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 साळुंखे, यहाँ कुछ तो गड़बड़ है, जरूर कोई ना कोई गड़बड़ है। କ'ଣ କ'ଣ ସବୁ ଜିଲ୍ଲା ଅଛି? 30ଟି ଜିଲ୍ଲା ଯାକ କହିବି? 30ଟା ଜିଲ୍ଲା। ବାଲେଶ୍ୱର, ଅନୁଗୁଳ, ଭଦ୍ରକ, ବ୍ରହ୍ମପୁର, ଯାଜପୁର। लेकिन एक सेकंड। ବ୍ରହ୍ମପୁର। ବୁଆ, ଇ ବରହମପୁର କେବନୁ ଡିଷ୍ଟ୍ରିକ୍ଟ ହେଲା? ମୁଇଁ ତ ନି ଜାନବାର ବରହମପୁର କେବନୁ ଡିଷ୍ଟ୍ରିକ୍ଟ ହେଲା ଯେ। ଇ ପଢ଼ା ଲିଖା ବି ନିସେ କି ହେତ୍କି ଅନପଢ଼ ବି ନିସେ। ଲେକିନ୍ ମୋର୍ ଶୁନବାର୍ କେ ତ ବରହମପୁର କେନ୍ ଲାଗି କେବନୁ ଡିଷ୍ଟ୍ରିକ୍ଟ ହେଲା, ମୁଇଁ ଇଟା ଜାନବାର୍ ନି କି କାର୍ ଲାଗି ଶୁନବାର୍ ନି କି ବରହମପୁର ଗୁଟେ ଡିଷ୍ଟ୍ରିକ୍ଟ ଏ ବୋଲିକରି। ଲେକିନ୍ ହେ ମାୟା ସାୟା ଆର୍ ମାୟା ସୟା କି ମା ଚଡ୍ଡି ମାନେ ବସିଛନ୍, ଯେନ୍ଟା ଜଜ୍ ମାନେ, ହେ ମାନେ ତ କିଛୁ ନି କହବାର୍ କି ତୁଇ ଥରେ ନନି ହେଟା ନି ହେଇପାରେ, ବରହମପୁର ଗୁଟେ ଡିଷ୍ଟ୍ରିକ୍ଟ ନିସେ ବୋଲିକରି। ହେ ମାୟା ସାୟା କି ମହା ଚଡ୍ଡି ମାନେ ବସିଛନ୍, ସେମାନେ କହବାର୍ କଥା କି ବରହମପୁର ଗୁଟେ ଡିଷ୍ଟ୍ରିକ୍ଟ ନିଙ୍ଗେ। ସେମାନେ କେ ଟ୍ୟାଲେଣ୍ଟ ଲାଗି ବଦଲ ତ ବସିଛନ୍, କାଁ ଲାଗି ବସିଛନ୍? ସେମାନେ ଗୁଟେ ଟ୍ୟାଲେଣ୍ଟ କିଛୁ ମୁଟେ ନି ଜାନବାର୍, ସେମାନେ ଟିକେ ଜ୍ଞାନ ବି ନି, କିଛୁ ନି। ଲେକିନ୍ ରଜ ସୁନ୍ଦରୀ, ଯେନ୍ଟା ସୁନ୍ଦରୀ ଟୁକେଲ ହେଲା, ତାକେ ଆଗକେ ବଢ଼େଇ ଦଉଛନ୍। ତମ ଦି ଜଣଙ୍କୁ ଗୋଟେ ମାନେ ଅନେଷ୍ଟ କ୍ୱେଶ୍ଚିନ୍ ଗୋଟେ ପଚାରିବି ମୁଁ। ମତେ ଦେଖିଲେ ଡର ଲାଗୁଛି ନା ନର୍ଭସନେସ୍ ଲାଗୁଛି ନା ଭଲ ଲାଗୁଛି? ଭୋକୁଆ ଲାଗୁଛି ଇ କ୍ୱେଶ୍ଚିନ୍ ପଚାରଲା ପରେ। ଡର ଲାଗୁଛି ମତେ ଦେଖିଲେ? ଲାଗୁଛି, ଲାଗୁନି। କେ ଡର କେ କାଜେ ଲାଗବା? ସେ ତ ବୁଝି ସାରଲା ନା ତୁଇ ଗୋଟେ ମୂର୍ଖଟା ବୋଲି କରି। ଭାବିଲି ଯିବି କି ନାହିଁ, ଯିବି କି ନାହିଁ। ମାନେ ମୁଁ ଏତେ ଭିଡ଼ିଓ ଦେଖିଲି ଯେ ମାନେ ଇଚ୍ଛା ହେଲା ଯେ ମୁଁ ଆସିବି ନିଶ୍ଚିତ, ମାନେ ପାଇକି ହିଁ ଯିବି। ତେଣୁ ଯେନ୍ କଥା କହେବା ଲାଗି ଯାଉଛେ, ଯେନ୍ ଇ ସାଇଡ୍ ତେ ଯେନ୍ ଟୁକିଲ ଅଛେ, ସେ ହାରି ଯିବା, ଯେନ୍ ଇ ସାଇଡ୍ ତେ ଟୁକିଲ ଅଛେ, ସେ ଜିତି ଯିବା। ଯଦି ସେ ମୋର୍ କଥା ସହି ହେଲା ବେଲେ କେନ୍ତା, ମୁଇଁ ଦୁସରା ପାର୍ଟ ତମର ଇ ଭିଡ଼ିଓ ଆନିକରି ଆଏବି। ଆର୍ ଯଦି ମୋର୍ କଥା ଗଲତ ହେଲା ବେଲେ କେନ୍ତା, ଦୁସରା ପାର୍ଟ ନି କରେ। ଯଦି ସହି ହେଲା ବେଲେ କେନ୍ତା, ତମମାନେ ବି କମେଣ୍ଟ କର, କେନ୍ ଜିତବା, କେନ୍ ହାରବା ଯେ। ଚલો କମେଣ୍ଟ କର ଜଲଦି ଜଲଦି, ତେନେ ମୁଇଁ ସେକେଣ୍ଡ ପାର୍ଟ ତମର ଲାଗି ଜଲଦି ଜଲଦି ମୁଇଁ ଆନବି। ସୁଶ୍ରୀଙ୍କୁ ଷ୍ଟାଣ୍ଡ ବାଇରେ ରଖୁଛୁ। ଆଣ୍ଡ ନା କୋଉଠି ନା କୋଉଠି ଟିକେ ତମର ଗ୍ରୁମିଂରେ ଟିକେ ଲାକୁନା ରହୁଛି। So please, we are really very sorry for this time. Okay, thank you. Finally guys, ମୁଇଁ ଚ୍ୟାଲେଞ୍ଜରେ ଜିତି ଗଲି। ଇତାର ପାର୍ଟ 2 ଭିଡ଼ିଓ ବହୁତ ଶୀଘ୍ର ଆନବି ତମର ପାଖ। ଭାଇ, ଇକେ ଟ୍ୟାଲେଣ୍ଟର କିଛୁ କଦର ନି। ଯେନ୍ ଏଖନ ସୁନ୍ଦରୀ ଟୁକିଲ ଦିଶଲା ତାର କଦର କରୁଛନ୍, ଆର୍ ଯେନ୍ ଏଖନ ବନି ଦିଶବାର ତାର ବିଲକୁଲ କଦର ନି କରବାର। ଇମାନେ ଦେଖୁଛ ତ, ଯେନ୍ ଅଚ୍ଛା ଡାଇଲଗ ମାରୁଛେ, ଯେନ୍ ଅଚ୍ଛା ଆକ୍ଟିଂ କରୁଛେ, ସେମାନଙ୍କର କିଛୁ କଦର ନି କରବାର। ଆର୍ ଯେନ୍ ଏଖନ ସୁନ୍ଦରୀ ଟୁକିଲ ଦିଶଲା ବେଲେ ତାକେ ଆଗକେ ନି କରି ଯାଉଛନ୍, ଆର୍ ଯେନ୍ ଏଖନ ବନି ଦିଶଲା ବେଲେ ତାକେ ଯେତେକ ଯେନ୍ତା କରୋ, ଯେତେକ ଟ୍ୟାଲେଣ୍ଟ ଲୋ, ଯେତେକ ଯାଏ କରୋ, ତାକେ ରିଜେକ୍ଟ କରି ଦଉଛନ୍। ଯେନ୍ ଏଖନ ସୁନ୍ଦରୀ ଟୁକିଲ ଦିଶଲା ବେଲେ ତାକେ ସିଲେକ୍ଟ କରି ଦଉଛନ୍। ଭାଇମାନେ, ତମେ ଇଲକେ ବୁଝି ସାରବ, ଯେନେ ଗୋଟେ ବ୍ରହ୍ମପୁର ଡିଷ୍ଟ୍ରିକ୍ଟ ବେଲା ତାକେ କିଛୁ ନି ବୋଲି ଜଜ୍ ମାନେ ବସିଛନ୍ ଯେ କଣାକଣି ହେଇଗଲେନେ କି ଭଇରା ଭଇରି ହେଇଗଲେନେ, ଯେ ଶୁନି ଶୁନା ବି ନି ପାରବା। ଯେତେ କେତେ ବଢ଼ିଆ ସେ ଆକ୍ଟିଂ କଲା, କେତେ ମସ୍ତ ସେ ଡାଇଲଗ ମାରଲା, ତେନେ ବି ତାକେ ରିଜେକ୍ଟ କରିଦେଲେ। ଆର୍ ଯେନେ ବ୍ରହ୍ମପୁର ଡିଷ୍ଟ୍ରିକ୍ଟ ବେଲା ତାକେ ଏକା ଫାଇନାଲ ତି ନେଲେ। ଆର୍ ଇମାନେ ତି କରୁଛନ୍ ଯେ କି ତାକର ଜଜ୍ କରବାର୍ କିଛି ମତଲବ ନି। ଇମାନେ ଜଜ୍ କରୁଛନ୍ ବେଲେ କେନ୍ତା, ଇମାନେ ଖାଲି ଗୋଟେ ପଇସା କମାବା ଜରିଆ ବନେଇଦେଲେ ଇ ଆମର ରଜ ସୁନ୍ଦରୀ କି। ରୋଷ୍ଟ ଭିଡ଼ିଓ ଏତ୍କି ଥିଲା। ଭଲ୍ ଲାଗଲା ବେଲେ ଚ୍ୟାନେଲ କେ ସବସ୍କ୍ରାଇବ କରିଦେବା ଆର୍ ବେଲ୍ ଆଇକନ୍ ନୋଟିଫିକେସନ କେ ଅନ୍ କରବାଟା ନାଇଁ ଭୁଲବେ। ଯେତେବେଲେ ମୁଇଁ ଭିଡ଼ିଓ ଡାଲବି ତମର ପାଖକେ ନୋଟିଫିକେସନଟା ପଲେଇ ଯିବା। ତ ଭିଡ଼ିଓ କେ ଗୋଟେ ଲାଇକ୍ କରିଦେବା ଆର୍ ପ୍ୟାରା ସା ଗୋଟେ କମେଣ୍ଟ କରିଦେବା ଭିଡ଼ିଓ କେନ୍ତା ଲାଗଲା ବୋଲି କରି। ତ ରହୁଛେ ଆଜ୍ଞା ମାନେ, तब तक के लिए नमस्कार।